ହାଟଲୁ କଣ କରୁଛ? ଆଜି ଗୋଟେ ମାଇଣ୍ଡ ବ୍ଲୋଇଂ ଫ୍ରେଶ ମଜାଦାର ବ୍ଲଗ କି ବଡ଼ ମାଙ୍କୁ ଜୁହାର, ସାନ ମାଙ୍କୁ ବେଷ୍ଟ ୱିଶେସ୍। ଆଜି ଆମେ ଫାଇନାଲି ସରସ୍ୱତୀ ଶିଶୁ ବିଦ୍ୟା ମନ୍ଦିର ସୋହେଲାର ଆମେ କ୍ଲାସ୍ 1ରୁ କ୍ଲାସ୍ 10 ତ ଆମେ ଏଇଟା ପିକନିକ୍ ବନ ବିହାର ଆସିଥିଲୁ, ଯେନ୍ଟାକି ଆମେ ବୈଷ୍ଣୋ ଦେବୀ ମନ୍ଦିରକେ। ସକାଳୁ 3ଟା ଅନୁରାଗ ବସ୍ରେ ଆମେ ଆସିଥିଲୁ, ତିନିଟା ଟ୍ରିପ୍ଟା ଫାଇନାଲ୍ ଶେଷ ହେଇଛେ। ଆଉ ଲାଷ୍ଟକେ ଆମେ ଉପରୁ ବି ସବୁଟା ଦେଖି ଦର୍ଶନ କରି ସାରିଲୁ। ଆଉ ସଭେ ଦେଖିବେ, ଇନ ସଭେ ଏଇଟା ଲାଇନ୍ରେ ସବୁ ଭିଉ, ସଭେ ଲାଇନ୍ରେ ପୁରା ଏଇଟା ଅଛନ୍। ତ ଏଇନ ସରିଲା ପରେ ଆମେ ଫାଇନାଲି ଏବେ ଆମ ଖାଇବା ପିଇବା ସରିଲା ତ ଦେଖିଛୁ। ତ ଚାଲୁନ୍, ଭିଡ଼ିଓଟି କଣ୍ଟିନ୍ୟୁ କରୁଛେ। ଯେନ୍ ମାନେ ଚ୍ୟାନେଲ୍କେ ନୂଆ କରି ପ୍ଲିଜ୍ ଲାଇକ୍ ଓ ସବସ୍କ୍ରାଇବ୍ କରିଦେବେ। ତ ଦେଖୁନ୍, ଏଇଟା ଆମେ ସେକେଣ୍ଡ ଟ୍ରିପ୍ ଯାଉଛୁ। କାହିଁ ତିନିଟା ବସ୍ କୁହାହେଇଥିଲା, ତିନିଟା ବସ୍ରେ ଦୁଇ ଦୁଇ ଟ୍ରିପ୍, ମାନେ ଏଇଟା ସେକେଣ୍ଡ ଟ୍ରିପ୍ରେ ଆମେ ଯାଉଛୁ, ମାନେ 6 ନମ୍ବରରେ ଆମେ ଏଇଟା ହିସାବ କରି ବେଲେ। ଆଉ ଏଇଟା ଆମେ କ୍ଲାସ୍ 1ର ମୋ ଦାୟିତ୍ୱ ଦିଆହେଇଛି, ଆମେ ଏଇଟା ଯାଉଛୁ, ମୁଇଁ, ସୌମ୍ୟା ଗୁରୁମା, ନାରଙ୍ଗୀ ଗୁରୁମା ଆଉ ମୁଇଁ ହେଇକରି। ଆଉ ଇନ ଦେଖୁନ୍, ଏଇଟା ଫାଇନାଲି ଆମେ ବୈଷ୍ଣୋ ଦେବୀକେ ପହଞ୍ଚି ସାରିଲୁ, ଯେନ୍ଟା କି 2025 ବର୍ଷ ଶେଷ ଯେନ୍ ଅଛେ, ଆମେ ଏଇଟା ଡିସେମ୍ବର ମାସର ଯେନ୍ଟା କି ଆମେ ପିକନିକ୍ ଆସିଛୁ କ୍ଲାସ୍ 1 ଓ କ୍ଲାସ୍ 10 ବୈଷ୍ଣୋ ଦେବୀ ମନ୍ଦିର। ଆଉ ମାଙ୍କର ଆଶୀର୍ବାଦରୁ ଆମର ପିକନିକ୍ଟା ବହୁତ ବଢ଼ିଆ ସୁରୁଖୁରୁ ଭାବେ ଭଲ ହିସାବେ ସବୁ କଟଲା। ଛୁଆମାନେ ବି ବହୁତ ସାରା ଏନ୍ଜୟ ବି କଲେ। ଆଉ ମାଙ୍କର ଆଶୀର୍ବାଦରୁ କିଛି ବି ଆମର ଅସୁବିଧା ନାହିଁ, ସବୁ ଭଗବାନଙ୍କ କୃପା। ଓ ଦେଖୁନ୍, ଇନ ଛୁଆମାନେ ପହଞ୍ଚି ସାରିଲା ପରେ ଆମେ ବ୍ରେଡ୍ ଚପ୍, ତାପରେ ଜିଲବି ରହିନ ସବୁ ଏଟା ଖାଉଛନ୍। ଆକ୍ଚୁଆଲି କାଣା କି ଆମେ ତ ଯାଇଥିଲୁ ସକାଳୁ 8 ବଜେ ଇଆଡ଼ୁ ବାହାରିଥିଲୁ, 8 ବଜେନୁ ସେ ଫାର୍ଷ୍ଟ ଟ୍ରିପ୍, ସେକେଣ୍ଡ ଟ୍ରିପ୍ କରି ନା 9:30 ହେଲା ପହଞ୍ଚିବାରେ, କିନ୍ତୁ ରାତି 4 ବଜେନୁ ଆମର ହେମନ୍ତ ଦାରେ ଆଉ ଗୁରୁଜୀ ମାନେ ହେଇକରି ଆଉ ରୋଷେଇଆ ଧରିକି ସେମାନେ ଆସିଥିଲେ। ଆଗରୁ ସବୁ ତୁନସା ବି କଟା ଛଡ଼ା କରି ସବୁ ଟିଫିନ୍ ମାନେ ରେଡି କରିଥିଲେ ନ। ଆଉ ଇନ ବହୁତ ସାରା ଛୁଆମାନେ ଏନ୍ଜୟ କଲେ ଆଉ ବହୁତ ବଢ଼ିଆ ଖୁସ୍ ଲାଗଲା। ଇନ ଦେଖିଲା ପରେ ନିଜର ବି ଚାଇଲ୍ଡହୁଡ୍କେ ପୁରା ସୋର୍ ଲାଗିଯାଏସି। ଆଗରୁ ତ ଏତେ ଆମର ଟାଇମ୍ରେ ପିକନିକ୍ ଫିକନିକ୍ ଏତେ ନାଇଁ ଥି, ବାକି ଆ ଛୁଆମାନେ ଯେହେତୁ ବହୁତ ବଢ଼ିଆ ଭଲ ଏନ୍ଜୟ କଲେ। ଆଉ ଇନ ଛୁଆମାନେ ବହୁତ ସାରା ଗୀତରେ ବହୁତ ମାନେ ପ୍ରିପାରେସନ୍ ହେଇକରି ଡ୍ୟାନ୍ସ ମାନେ ବି କରିଥିଲେ, ଯେନ୍ଟା କି ଅସୁବିଧା କାଣା, ୟୁଟ୍ୟୁବ୍ର ଗାଇଡଲାଇନ୍ ହିସାବେ କପିରାଇଟ୍ କ୍ଲେମ୍ ହେଇଥିଲା। ମୁଇଁ ଭିଡ଼ିଓ ଆକ୍ଚୁଆଲି 22 ଡିସେମ୍ବରରେ ମୁଇଁ 23 ତାରିଖ ଅପଲୋଡ୍ କରିଥିଲି। ଆଉ ସେନ କାଣା ହେଲା, ୟୁଟ୍ୟୁବ୍ର ମୁଇଁ ଆକ୍ଚୁଆଲି ଇନ ଯେନ୍ ସଙ୍ଗ୍ରେ ଯେନ୍ ଡ୍ୟାନ୍ସ କରୁଥିଲେ ସେ ଗୀତ୍ ମାନଙ୍କୁ ମୁଇଁ ମ୍ୟୁଟ୍ ନାଇଁ କରିକରି ନାଇଁ ଅରିଜିନାଲ୍ ସଙ୍ଗ୍ ଚାଲିଲା, ଆଉ ୟୁଟ୍ୟୁବ୍ରେ କପିରାଇଟ୍ କ୍ଲେମ୍ ହେଲା, ଯେନ୍ ମୁଇଁ ଭିଡ଼ିଓ ଡିଲିଟ୍ କରି ଫେର୍ ନୂଆ ଏଡିଟ୍ କରି ଫେର୍ ଛାଡ଼ବା ପଡ଼ଲା, ତେଣୁକରି ଲେଟ୍ ହେଇଗଲା। ଆଉ ଏବେ ତ ଟ୍ରେଣ୍ଡିଂ ଧରି। ଇନ ଛୁଆମାନେ ଦେଖୁନ୍ କେତେ ସାରା ପୁରା ଖାଇବାଟା ସବୁଟା ଖାଉଛନ୍। ବ୍ରେଡ୍ ଚପ୍ ସବୁଟା ଖାଇ ସାରିଲା ପରେ ତାପରେ ଆମେ କ୍ଲାସ୍ ୱାଇଜ୍ ସମସ୍ତେ ତିନି ତିନି ଜଣ ହେଇକରି ସବୁ ଛୁଆମାନଙ୍କୁ ନେଇକରି ଗଲୁ, ସବୁଆଡ଼େ ବୁଲାଲୁ ଆଉ ଉପର ସେଠି ବୈଷ୍ଣୋ ଦେବୀ ଗଲୁ। ତ କାହିଁକି ଯେହେତୁ ମତେ କ୍ଲାସ୍ 1ର ଛୁଆମାନଙ୍କୁ ଦାୟିତ୍ୱ ଦିଆହେଲା, ତ ତେଣୁକରି ସମସ୍ତେ ଏକା ସାଙ୍ଗେ ଗଲେ ଠେଲା ପେଲା ହେବା, ତେଣୁକରି ଆମେ ଶ୍ରୀ ଶ୍ରୀ ଭେଙ୍କଟେଶ୍ୱର ମନ୍ଦିରରେ ଯେନେ ବୈଷ୍ଣୋ ଦେବୀର ଆମେ ଫ୍ରଣ୍ଟ ଗେଟ୍ ନେଇକି ଆରେ ସାଇଡ୍ ଆନୁ ଆମେ ବୈଷ୍ଣୋ ଦେବୀକେ ଆନୁ, କାହିଁକି ଛୋଟ ଛୁଆକୁ ସେଫ୍ଟି ସବୁ ନେବା ପଡ଼ୁଛି, କାରଣ ଇଆଡ଼େ ବହୁତ ଅସୁବିଧା ହେବା ବୋଲିକି। ତେଣୁକରି ଦେଖୁନ୍, ଏଇଟା ଆମେ ତାପରେ ଛୁଆମାନେ ଖାଇ ସାରିଲା ପରେ ଆମେ ଗୁରୁଜୀ ଗୁରୁମା ସବୁ ଏଇଟା ଖାଇ ସାରିଲୁ, ଭୋଜନ କଲୁ। ଆଉ ଭୋଜନ କରି ସାରିଲା ପରେ ତାପରେ ନେକ୍ସଟ ଆମେ ଇହାଦେ ବୁଲି ଯିମୁ। ତ ବୁଲି ଯିବା ତ ଆମେ ପହଲା ଶ୍ରୀ ଶ୍ରୀ ଭେଙ୍କଟେଶ୍ୱର ମନ୍ଦିର ଅଛେ, ସେ ମନ୍ଦିରକେ ପହଲା ଗଲୁ। ସେ ମନ୍ଦିର ନେଇକରି ତାପରେ ଆମେ ବୈଷ୍ଣୋ ଦେବୀ ମନ୍ଦିର ଗଲୁ। ଆଉ ସମସ୍ତେ ବହୁତ ସାରା ପୁରା ଏନ୍ଜୟ କରିକି ସମସ୍ତେ ଭଲ ଭାବେ ବୁଲଲେ, ଦେଖିଲେ, ଛୁଆମାନେ ବି ବହୁତ ଖୁସ୍ ହେଲା। ସମସ୍ତେ ଦେଖିକି ବୁଲିକରି ଆସିଲା ବେଲେ ତାହାକୁ ବି ବଢ଼ିଆ ଭଲ ଲାଗଲା। ଆଉ ଗୋଟେ 10 କ୍ଲାସ୍ର ଆମର ଯେନ୍କି ଏଇଟା ହେବା ବର୍ଷ ସେମାନେ ଫେର୍ ନେତାନ କ୍ଲାସ୍ 1ରୁ 9 ଥିବେ, ତ ଛୁଆମାନେ ଫେର୍ ଏନ୍ତା ଆସବେ। ଆଉ ଭଗବାନ କରୁ ଇ ବର୍ଷ ବି ମାନେ ବହୁତ ବଢ଼ିଆ ଭଲ କିନା କରୁଛୁ ସବୁ, ଏନ୍ତା ହ୍ୟାପିଲି ସବୁ ଯୋଉ ଏଠି ସୌମ୍ୟା ଗୁରୁମା ସବୁ ଲାଇନ୍ରେ ସବୁ ନଉଛନ୍ ଆଉ ସବୁ ଛୁଆମାନେ ବହୁତ ସାରା ପୁରା ସବୁ ଲାଇନ୍ରେ ଯାଉଛନ୍। ଆଉ ଛୁଆମାନେ ବହୁତ ଏକ୍ସାଇଟେଡ୍ ଥିଲେ ଆମକୁ ଭିଡ଼ିଓ ଦେଖ ବୋଲି, ତେଣୁକରି ମୁଇଁ ଏଇଟା ଆଗ ଥିଲା ବେଲେ ସମସ୍ତଙ୍କୁ ମୁଇଁ ଏଇଟା ଲାଇନ୍ କରି ନଉଥିଲା, ସବୁ ଗୋଟେ ଭିଡ଼ିଓ ଟିକେ କ୍ଲିପ୍ ମାନେ କଲି। ସବେ ହେଲୋ ହେଲୋ ବୋଲିକି ସେ କହୁଥାନ୍ ସେନ, ଛୁଆମାନେ ବହୁତ ଉତ୍ସାହ, ଦେଖୁନ୍ କେନା ହସୁଛନ୍ ସବୁ ଏଇଟା। ଆଉ ତାପରେ ଦେଖୁନ୍, ଏ ସାଇଡ଼୍ରେ ହେଦିନ ଆମେ ଆକ୍ଚୁଆଲି ମଣ୍ଡେ ଦିନ ଯାଇଥିଲୁ, ଟିକେ କମ୍ ଥିଲା, ବାକି ତ ସଣ୍ଡେ ଯାଇଥିଲୁ, ଆମେ ଜାଗା ବି ନାଇଁ ପାଇଥିଲୁ। ଆଉ ଫାଇନାଲି ଦେଖୁନ୍, ଆମେ ଏନ୍ତା ସବୁ ଛୁଆକୁ ଲାଇନ୍ରେ ସବୁ ନେଇ ସାରିଲା ପରେ ଶ୍ରୀ ଶ୍ରୀ ଭେଙ୍କଟେଶ୍ୱର ମନ୍ଦିରକେ ଆମେ ଇହାଦେ ଫାଇନାଲି ଇହାଦେ ଏଣ୍ଟ୍ରି କରମୁ। ସେ ସାଇଡ଼୍ରେ ଯେନ୍ ବସ୍ ଦେଖୁନ୍, ସେନ ଆମର ରନ୍ଧା ହଉଥିଲା। ଆଉ ଏ ସାଇଡ଼୍ରେ ଫେର୍ ଦେଖୁନ୍ ବୈଷ୍ଣୋ ଦେବୀ ଅଛେ, ଆଗକେ ମୁଇଁ ଏଇଟା କହୁଥିଲି। ଆକ୍ଚୁଆଲି ଇନ ମୁଇଁ ଯେତେବେଳେ ଭଏସ୍ ଦେଇଥିଲି, ସେ କାଣା ପାଖରେ ଯେନ୍ ମାନେ ସେମାନେ ଭୋଜି କରି ତାକର୍ ମ୍ୟୁଜିକ୍ ଲଗେଇଥିଲେ, ତ ସେନୁ ସବୁ ସାଉଣ୍ଡ ମାନେ ପଲେଇ ଆସୁଥିଲା, ତ ତେଣୁକରି ଏଠୁ ବି କପିରାଇଟ୍ କ୍ଲେମ୍ ବତେଇଲା। ତ ଫାଇନାଲି ଦେଖୁନ୍, ଆମେ ଶ୍ରୀ ଶ୍ରୀ ଭେଙ୍କଟେଶ୍ୱର ମନ୍ଦିର ଯେନ୍ ଅଛେ, ଆମେ ଏଇଟା ଏଣ୍ଟ୍ରି କରୁଛୁଁ। ଆଉ ସୌମ୍ୟା ନାନୀ ଆଗରେ ସବୁ ଛୁଆମାନଙ୍କୁ ଏଇଟା ନେଇକରି ଯାଉଛୁଁ। ଛୁଆମାନେ ଉପରକେ ପୁରା ସିଢ଼ି ଚଢ଼ି ଥକି ଗଲେ, ତାହାକୁ ଆମେ ବସାଲୁ। ଆଉ ଫେର୍ ସେନ ଦେଖୁନ୍, ଲାଇନ୍ ବାଇ ଲାଇନ୍ କରି ଦର୍ଶନ କରାଲୁ। ଆଉ ସମସ୍ତେ ଆକ୍ଚୁଆଲି କାହିଁକି ଛୋଟ ଛୁଆମାନଙ୍କୁ ନେବାଟା ବହୁତ କେୟାରଫୁଲି ଏ, କାରଣ ବଡ଼ ଛୁଆମାନେ ଯାଇପାରନ୍, ଛୋଟ ଛୁଆମାନେ ଯାଇ ବି ନାଇଁ ପାରନ୍, ବହୁତ ଅସୁବିଧା ହେସି। ତ ତେଣୁକରି ଆମେ ଉଲ୍ଟିଆ ନେଇଛୁ, ମାନେ ସାମ୍ନାରେ ବୈଷ୍ଣୋ ଦେବୀ ମନ୍ଦିରକେ ନାଇଁ ନେଇକରି ଆମେ ଭେଙ୍କଟେଶ୍ୱର ମନ୍ଦିର ନେଇକି ବୈଷ୍ଣୋ ଦେବୀକେ ନେଇଛୁ। ଆଉ ବାକି ଛୁଆମାନେ ତାପରେ ଇ ସାଇଡ଼୍କେ ଆସି ତଳକେ ଉତରଲେ। ଯଦ୍ୱାରା ଗୁଟେ ଆଡ଼ୁ ନେଲେ କାଣା ହେବା, ଛୁଆମାନେ ଯାଇ ନାଇଁ ପାରନ୍, ଠେଲା ପେଲା ହେବା ବହୁତ ଚାନ୍ସ, ବହୁତ ସେଫ୍ଟି ରଖବାକେ ପଡ଼୍ସି, ଯେହେତୁ ଛୋଟ ଛୁଆମାନେ, ତେଣୁକରି ବହୁତ କିଛି ମାନେ ଦେଖବାକେ ପଡ଼୍ସି। ତ ଚାଲୁନ୍, ଭିଡିଓଟି କଣ୍ଟିନ୍ୟୁ କରୁନ୍। ତ ସବୁଆଡ଼ୁ ବୁଲେଇ ବୁଲେଇକି ଆସି ସାରିଲା ପରେ ଦେଖୁନ୍, ଇନ ଭାତ, ଦାଏଲ୍, ଖଟା, ତରକାରୀ, ଚିପ୍ସ କରି ସବୁଟା ଆମେ ଛୁଆକୁ ଲେଥା ସବୁଟା ଦିଆହେଲା। ଛୁଆମାନେ ସବୁ ଏନ୍ଜୟ କରି ଖାଉଛନ୍ ଆଉ ବହୁତ ବଢ଼ିଆ ଖୁସ୍ ଲାଗଲା। ଛୁଆମାନେ ସବୁଟା ଧୀରେ ଧୀରେ ଭାତ ଟିକେ ଗରମ କରିଥିଲେ, ସବୁଟା ପହଲା ଭାଇ ଭଉଣୀ ମାନେ ବାଣ୍ଟୁଥିଲେ। ଆଉ ସବୁ ଗୁରୁଜୀ ମା ମାନେ ଥିଲୁ, ଜଣେ ଦୁଇ ଜଣ ବସିଥିଲେ ଛୁଆକୁ ଦେଖବାର୍ ଲାଗି। ଫେର୍ ସବୁ ଛୁଆମାନେ ଖାଇ ସାରିଲା ପରେ ଫେର୍ ବଡ଼ ବଡ଼ ଛୁଆମାନେ ଯେନ୍ ଥିଲେ, ସବୁ ଗୁରୁଜୀ ଗୁରୁମାଙ୍କୁ, ଆମକୁ ଛୁଆମାନଙ୍କୁ ଦେଲେ। ଆଉ ଭାଇ ଭଉଣୀ ମାନେ ବହୁତ ବଢ଼ିଆ ସହଯୋଗ କରୁଥିଲେ। ଆଉ ବଡ଼ କ୍ଲାସ୍ର ଭାଇ ଭଉଣୀ ମାନେ ସବୁ ଛୁଆମାନଙ୍କୁ, ମାନେ ଛୁଆମାନଙ୍କୁ ବି ସବୁ ଖଡ଼ି ଧାନ ଦେଇକରି ସବୁ ବାଣ୍ଟିବାର୍ ଲାଗି ଆମେ ଜଷ୍ଟ ଟିକେ ଆଗରୁ ବହୁତ ବଢ଼ିଆ ଭାବେ ମ୍ୟାନେଜ୍ କରୁଥିଲେ। ଛୁଆମାନେ ବି ବହୁତ ବଢ଼ିଆ ଭଲସେ ଡିସିପ୍ଲିନ୍ ମେଣ୍ଟେନ୍ସ କରି ବହୁତ ବଢ଼ିଆ କରୁଥିଲେ। ଆଉ ଇନ ଆଗକେ ଦେଖିବେ ଆପଣମାନେ, ଛୁଆମାନେ ଏବେ ଡ୍ୟାନ୍ସ କରୁଥିଲେ, ଯେନ୍ ବହୁତ ବଢ଼ିଆ ଭଲ୍ ନାଚିଥିଲେ, ବହୁତ ବଢ଼ିଆ ପ୍ରିପାରେସନ୍ ହେଇଥିଲେ ବୋଧ ହୁଏ। ବହୁତ ବଢ଼ିଆ ସମ୍ବଲପୁରୀ, ଓଡ଼ିଶୀର ବହୁତ ଗୁଡ଼ିଏ ଭଜନ ଉପରେ ଛୁଆମାନେ ସବୁ କ୍ଲାସ୍ର ଡ୍ୟାନ୍ସ କରୁଥିଲେ। ବାକି କାଣା ହେଲା, ସେନ ୟୁଟ୍ୟୁବ୍ର କପିରାଇଟ୍ କ୍ଲେମ୍ ହେଇଯାଇଥିଲା, ତେଣୁକରି ମୁଇଁ ସେ ଭିଡିଓକେ, ଆପଣଙ୍କୁ ଆଗରୁ ବି କହୁଛେ, ଡିଲିଟ୍ କରିନେଇଥିଲି। ଆଉ ଫେର୍ ନୂଆ ଟିକେ ଭଏସ୍ ଓଭର୍ ଦେଇକରି କହୁଛେ, ବହୁତ ପ୍ରୋବ୍ଲେମ୍ ପୁରା ହଉଥିଲା। ଆଉ ୟୁଟ୍ୟୁବ୍ର ଗାଇଡ଼ଲାଇନ୍ ହିସାବେ କାଁ କି ଆମର ଅରିଜିନାଲ୍ କଣ୍ଟେଣ୍ଟ ଯେନ୍ ଥିସି, ଆମର ଯେନ୍ ନିଜେ ଦେଇପାରସୁଁ କିମ୍ବା ଓନର୍ସ ମାନେ ଯେନ୍ ସଙ୍ଗ୍ ଦେବେ, ସେନ କପିରାଇଟ୍ କ୍ଲେମ୍ ହେଇଯାଏସି। ତ ଚାଲୁନ୍, ଭିଡିଓ ଟିକେ କଣ୍ଟିନ୍ୟୁ କରୁନ୍।